ହାଏ, ନମସ୍କାର, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା ଏ କି ଆପଣମାନେ ବହୁତ ବଢ଼ିଆ ଥିବେ, ଲେକିନ୍ ମୁଇଁ ବି ବହୁତ ବଢ଼ିଆ ଅଛେଁ। ତ ଇଟା ଦେଖି ପାରୁଥିବେ, ପିଙ୍କି ଘରେ ବାହାରଲେନ ଆଜି ଯିବାର୍ ଲାଗି ତାକର୍ ଗାଁ, ସେଥିର୍ ଲାଗି ମତେ ବହୁତ ଦୁଃଖ ଲାଗୁଛେ। ମତେ ଏନ୍ତା ଭଲ୍ ଲାଗେ। କାନ୍ଦବୁ, ରାତି ମତେ ଫୋନ କରବା, କାନ୍ଦବୁ ତ କାନ୍ଦବୁ ନା ତ ଖାଲି ଦେଖୁଛୁ। କାଏଁ ସେଟା କାନ୍ଦମି? କାନ୍ଦବାର ସେଟା ବତା। ମତେ ନୁରା ଲାଗ୍ବା ଯେ ତତେ କାନ୍ଦମି। ଫୋନ କରବା, ମତେ କାନ୍ଦବୁ। ଯେତେ କପଡ଼ା ଆନିଥିଲେ ସବୁ ପିନ୍ଧି ବି ନି ପାରଲି, ପଲେଇ ଗଲେ ରେ। ଇଟା ମୋର୍ ଭେ ଆଉ ଆମର୍ ପିଙ୍କି ମ୍ୟାଚିଂ ମ୍ୟାଚିଂ। ମ୍ୟାଚିଂ କରିଛନ୍। Matching, matching. Hello guys. ଆମେ ପଲାମୁ, ତୁଇ ଦୁଃଖର ବାରଦା ଟିକେ କହ। ଆମେ ପଲାମୁ। ଆମର୍ ଘର୍ ଅନ୍ଧାର ଅନ୍ଧାର ଲାଗ୍ବା, ମତେ କାନ୍ କାନ୍ ମେଲ୍ ଲାଗ୍ବା। ରାତି ଭୋଗ୍ ନାଇଁ କରି, ରାତି ଭୋଗ୍ ନାଇଁ କରି, ସଭେ ଏକା ସାଙ୍ଗେ ଖାଉଥିଲୁ। ମୁଇଁ କେନ୍ତା ରହେମି ବୋଲଛେ, ରହ, ପାଏନ୍ ଟିକେ ବାହାରୁ ଆଖି ନା ତାରପରେ ଭିଡିଓ। କହ। କାଣା ଭାବୁଛ? ହେନ୍ତା କିଛି ନାଇଁ ସେ ବୋ। ମୁଇଁ ଫେର୍ ଆଇମି। चिंता काहे करता है तू? ସୋ ଇଟା ଏମାନେ ବାହାରଲେନ, ଯେନ୍ତା ମୁଇଁ କଲେଜରୁ ଫିରଲି, ତ ଇଟା ସମସ୍ତେ ବେଗ୍ ବୁଗା ଜୁଗରେ ଜୁଗରା କନି, ପିଙ୍କି ଆଉ ସୁମି ବାହାରି ଥିଲେନ ଯିବାର୍ ଲାଗି ତାକର୍ ଗାଁ। ଆଉ ଯେନ୍ତା ହଉ ଟିକେ ଖରାପ୍ ଲାଗ୍ସି, କିଏ ଜଣେ ଆଇଥିଲା ଘରକେ, ମାନେ ଦିନାଦୁ ରହେଲେ ଆର୍ ପଲେଇ ଗଲେ ବାଧ୍ୟ କେନ୍ତା ଗୁଟେ ଲାଗ୍ସି, ମତେ ବି ହେନ୍ତା ଲାଗୁଛେ। ଆଉ କାଁ କର୍ମା ହେସି, ସବକୁ ତ ସବୁଦିନ ରଖି ନାଇଁ ହୁଏ, ରଖି ବି ହଉଥିତା, ଲେକିନ୍ ଘରେ ବହୁତ କାମ୍ ଥିଲା ତାକର୍, ବେଲେ ସେଥିର୍ ଲାଗି ଦୁହି ଲୁକ ଇଟା ଯାଉଛନ୍। ଆର୍ ମୋର୍ ଭାଇ ଇଟା ଦୁହି ଲୁକୁ ନେଇ ଦଉଛେ। ତ ଯେନ୍ତା କି ଦେଖି ପାରୁଛ, ଇଟା ବାହାରଲେନ ଯିବାର୍ ଲାଗି ତାକର୍ ଗାଁ। ଗାଇସ୍, ଇଟା ଦେଖ, ବାହାରଲେନ। ବାଏ। ଯାଉଛୁ ଗାଇସ୍। ବାଏ ବାଏ, ଟାଟା। ବାଏ। ଇଏ କାନ୍ଦି କରି ଜଗା ଟିକେ ଟିକେ। ଆସ, ଆସ, ତୁମେ। ମା ଗୋ, ମା ଗୋ, ମୁଇଁ କାହିଁ ଗଲେ ଦେଖମି ଅର୍ ତନୁକେ ଗୋ ବୋଲ୍। କହ ରେ। ତୁଇ କହ ହେନ୍ତା ବୋଲି। ମୁଇଁ କେନ୍ତା ହେନ୍ତା ବୋଲତି ରେ, ତୁଇ କହ। ହେଲା, ହେଲା। ବାଏ। ଏ ନୁନି ମା। ହେଲା ବାବା। Bye mummy. ବାଏ। ଯ ରେ ଯ। ସୋ ଗାଇସ୍, ଇହାଦେ ଟାଇମ୍ ହେଇଗଲାନ 5:30 ପାଖାପାଖି ହେଇଗଲାନ। ତ ଯେନ୍ତା କି ତମେମାନେ ଦେଖଲ, ସମସ୍ତେ ଗଲେନ, ଫିର୍ ସେ ମୁଇଁ ଏକଲା ହେଇଗଲି, ଯେନ୍ତା ଥିଲି ସେନ୍ତା ହେଇଗଲି। ଆଉ କିଏ ଗୁଟେ ଗାଁ ଆଇଥିଲେ ନା ଘରକେ ହେନ୍ତା ହିଁ ହେସି, ମାନେ ଆସୁନ୍ ସାର୍ ପଲେଇ ଗଲେ ବି ଦୁଃଖ ଲାଗ୍ସି, ଆଉ ଦିନାଦୁ ରହେଲେ ଆଉ ପଲେଇ ଗଲେ ବି ଦୁଃଖ ଲାଗ୍ସି। କାଏଁ କି ବେଲେ ଦେଖ, ସେମାନେ ଆଇସିଥିବେ, କେତେ ସୁନ୍ଦର ମଜାମସ୍ତି କରୁଥିବ ତମେ, ଆଉ ସେମାନେ ପଲେଇ ଯିବେ ବେଲେ ଘର୍ ସିନା ସିନା ଲାଗ୍ସି, ଅକଲିଆ ଲାଗ୍ସି, ତ ଏକଲା ଏକଲା ଲାଗ୍ସି। ତ ମତେ ବି ହେନ୍ତା ଲାଗୁଛେ ବର୍ତ୍ତମାନ। ଆଉ କାଣା କହେମି, ମୋର୍ BP ଯେନ୍ ହାଇ ହେଇଯାଇଥିଲା, ସେଥିର୍ ଲାଗି ମୁଇଁ ସମକୁ ଡାକିଥିଲି, ମୋର୍ ମନ୍ ଟିକେ ସଫା ରହେବା, ଆମେ ଟିକେ ଡାନ୍ସ କର୍ମୁ, ଟିକେ ମଜାମସ୍ତି କର୍ମୁ ବେଲେ ମୋର୍ ଦେହ ଠିକ୍ ହେବା ବୋଲିକିରି ମୁଇଁ ସମସ୍ତଙ୍କୁ ଡାକିଥିଲି ଏନ୍ଜୟ କରବାର୍ ଲାଗି, ହେଲା। ତ ଯେନ୍ତା କି ଜାନିଛ, ନୂଆଖାଇ ବି ପାସ୍କେ ପଲେଇ ଆଏଲାନ, ବେଲେ ସବକିରର୍ ବେଶୀ ବେଶୀ କାମ୍ ହେଇଯାଏସି, ଆରୁ ଘରର୍ ଲୁକେ ବି ନାଇଁ ଗାଇଲ୍ ଦିଅନ୍ କେଁ ଏତ୍କି ଦିନ୍ ଏନ୍ତା ସେନ୍ତା ବୋଲିକିନା। ବେଲେ ସେଥିର୍ ଲାଗି ସମସ୍ତେ ଗଲେ, ଆଉ ମତେ ଟିକେ ଦୁଃଖ୍ ଲାଗୁଛେ ସମସ୍ତେ ପଲେଇ ଗଲେ ଯେ। ଯେ କିଛି କଥା ନାଇଁ, ଫେର୍ ନୂଆଖାଇ ବେଲ୍କେ ଭେଟ୍ ପଡ଼୍ମୁ। ଲେକିନ୍ ମତେ ଯେନ୍ତା ଲାଗ୍ସି ନା, ଆମର୍ଟା ଘର୍ ବାହାର୍ନିଆ ଘର୍ କିନି, ବେଲେ କିନି ମତେ ସବୁବେଲେ ଏକ୍ଲା ଲାଗିଯାଏସି। ଆଉ ଘରେ ଯେ ହଉ ଜଣେ ଥିଲେ ମତେ ଭଲ୍ ଲାଗ୍ସି। ଆଉ ସେଟା ମୁଇଁ ତମର୍ ମାନଙ୍କର୍ ସାହାରାରେ ମୁଇଁ ବଞ୍ଚିସି, ତମେ ମାନେ ହିଁ ମୋର୍ ସବୁ କିଛି ବୋଲିକିରି ଭାବସିଁ। ହେଥିର୍ ଲାଗି ତ ସବୁବେଲେ କ୍ୟାମେରାକେ ଆଗ୍ଆଡ଼େ ରଖିକିନା ତମର୍ ସାଙ୍ଗେ ଖାଲି ସବୁବେଲେ ଗପୁଥିସି ମୁଇଁ। କାଣା କହେମି, ଏକ୍ଲା ଏକ୍ଲା ଲାଗୁଛେ, ବୁଝି ପାରୁଥିବ ତମେ ମାନେ। ବେଶୀ କିଛି ନାଇଁ କହେ, ବ୍ଲଗ୍ରେ କଣ୍ଟିନ୍ୟୁ ରହ, ଆଗ୍କେ କାଣା କାଣା ହଉଛେ ତମକୁ ମାନଙ୍କୁ ଦେଖାମି। ଆର୍ ରିଏଲି ମତେ ବହୁତ ଖରାପ୍ ଲାଗୁଛେ, ପଲେଇ ଗଲେ ସମସ୍ତେ ଯେ। ଗୁଟେ ସତ୍ କଥାଟେ କହୁଛେଁ, ଆମେ ତିନି ଲୋକ ଏନ୍ତା ଆଉଁ ଯେ କି ଜଣକର୍ ବିନା ଜଣେ ବଞ୍ଚି ନାଇଁ ପାରେ ବାଗିରଟା। ମାନେ ଧରିଦିଅ, ଯଦି ମାସେ ଜଣେ ଜଣକୁ ନାଇଁ ଦେଖବା ବେଲେ ପୁରା ମୁଡ୍ ଖରାପ୍ ହେଇଯାଏସି। ବାଧ୍ୟ ଭିଡ଼ିଓ କଲିଂରେ ସବୁବେଲେ କଥା ଲାଗୁଥିସୁଁ ୟା ଫିର୍ କଲ୍‌ରେ ସବୁବେଲେ କଥା ଲାଗୁଥିସୁଁ, ମାନେ ହେନ୍ତା ଟାଇପ୍‌ର। ମାନେ ଆମର୍ ଗୁଟେ କିନି ଅଜୀବ୍ ରିସ୍ତା ଏ ତିନ୍ହି ଲୋକର୍। ଆର୍ ତମେ ମାନେ ଯେ ନାଇଁ କହେସ କେଁ ବ୍ଲଗ୍‌ରେ କେଁ ଯେ ବବିକେ ନାଇଁ ଆନ, ସବୁବେଲେ ତାହାକେ ଏକ୍ଲା କରିଦେସ, ହେନ୍ତା କଥା ନାଇଁ ସେ। ମୁଇଁ ଯେନ୍ତା ପିଙ୍କିକେ ଭାବସିଁ, ବବି ବି ଆଙ୍କୁ ହେନ୍ତା ଭାବସି। ଆମେ ତିନ୍ହି ଲୋକ ଗୁଟେ ଆଉଁ, ବୁଝଲ? ଆର୍ ତମେ ମାନେ ଯେ ନାଇଁ କହେସ କେଁ ବ୍ଲଗ୍‌ରେ କେଁ ଯେ ନାଇଁ ଆନ ବୋଲିକିରି, ଏକ୍ଚୁଆଲିରେ ତାର୍ ଇଚ୍ଛା ନାଇଁ ହୁଏ। ମାନେ ତାପନେ କହେସି କି ମତେ ବ୍ଲଗ୍‌ରେ ନାଇଁ ଆନବ, ଫଟୋ ହେଲେ ମୁଇଁ ତମର୍ ସାଙ୍ଗେ, ମାନେ ଫଟୋ ନାଇଁ ହୁଏ ମୁଇଁ। ତାହାକେ କେନ୍ତା ଲାଗ୍ସି ଯେ କେ ଜାନେ, ବାକି ସେ ନାଇଁ ଚାହେଁ ବ୍ଲଗ୍‌ରେ ଆସ୍ବାର୍ ଲାଗି, ରିଲ୍ସରେ ଆସ୍ବାର୍ ଲାଗି। ବେଲେ ସେ ତାକେ ଆମେ କିନି ଜବରଦସ୍ତି ବି ନାଇଁ କରୁଁ। ବାକି ଆମର୍ ଭିଡ଼ିଓର ପଝାଡ଼େ ଯେନ୍ ଆମର୍ ପ୍ୟାର୍ ଅଛେ ନା, ସେଟାକେ ଆମେ କାହାରିର୍ ଆଗରେ ଦେଖେଇ ବି ନାଇଁ ପାରୁଁ। ଆମେ ତିନ୍ହି ଲୋକ ସବୁବେଲେ ଏନ୍ତା ହଉଥିସୁଁ, ମାନେ ଭିଡ଼ିଓର ପଝାଡ଼େ ବି କିନି, ମାନେ ପିଙ୍କି ମୋର୍ ସାଙ୍ଗେ ଯେନ୍ତା ହଉଥିସି କିନି ଭିଡ଼ିଓରେ, ବବି ବି ମୋର୍ ସାଙ୍ଗେ ସବୁବେଲେ ହେନ୍ତା ହଉଥିସି। ଆମେ ତିନ୍ହି ଲୋକ ଗୁଟେ ହେଇକରି ଥିସୁଁ, ବାକି ଭିଡ଼ିଓରେ ତାର୍ ଟିକେ ଇଣ୍ଟରେଷ୍ଟ ନାଇଁନ, ସେଥିର୍ ଲାଗି କିନି ଆମେ ତାହାକେ ଭିଡ଼ିଓରେ ନାଇଁ ଆନୁ। ଆରୁ ବାକି କିଛି ରିଜନ୍ ନାଇଁ ସେ, ଜାନଲ। ଆମର୍ ଭିତରେ ବହୁତ ଭଲ୍ ରିସ୍ତା ଅଛେ। ଆଉ ତମେ ମାନେ ହେନ୍ତା କମେଣ୍ଟ କରଛ ଯେ ଆଙ୍କୁ ଟିକେ ଖରାପ୍ ଲାଗ୍ସି, ବୁଝଲ? ତାପନେ ଦେଖଲେ ହେଟା କାଣା ଭାବବା କହ ତ? ଆଉ ଆମର୍ ତିନ୍ହି ଲୋକର୍ ଭିତରେ ଗୁଟେ ଏନ୍ତା ରିସ୍ତା ଅଛେ ଯେ ଜଣେ ଚାହେଁଲେ ବି ଭାଙ୍ଗି ନାଇଁ ପାରେ। ଆଉ ତମେ ମାନେ ତ ବ୍ଲଗ୍ ମାଧ୍ୟମରେ ଦେଖୁଛ ଆମେ କେନ୍ତା ହଉଥିସୁଁ ଯେ। ଆରୁ ଅଧା ଲୋକ୍ ଏନ୍ତା ବି ଅଛନ୍ କି ଆମେ ଆମର୍ ଏନ୍ଜୟକେ ୟୁଟ୍ୟୁବରେ ଶୋ କଲେ କିନି ଅଧା ଲୋକ୍ ଜଲସନ୍ ବି। ବାକି ଛାଡ଼, ଜଲବାର୍ ଲୋକକୁ କାଣା କହେମି, ଆଉ ବେଶୀ କିଛି ନାଇଁ କହେଁ। ତ ଇ ବ୍ଲଗ୍‌କେ ମୁଇଁ ଇନୁ ଏଣ୍ଡ କରୁଁ। ଦେଖା ହେମା ନେକ୍ସଟ ବ୍ଲଗ୍ ନୂଆ ଭିଡ଼ିଓରେ। तब तक के लिए ରହୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।